ଥରେ ସମ୍ବଲପୁର ପାଖର୍ ଗୁଟେ ଗାଁର୍ ଚାର୍ଟା ଟୁକେଲ୍ ଜଙ୍ଗଲକେ କାଠ୍ ଭାଙ୍ଗି ଯାଇଥିଲେ। ସେମାନେ କାଠ୍ ଭାଙ୍ଗୁନ୍ ଭାଙ୍ଗୁନ୍ ଜଙ୍ଗଲର ବନେ ଟିକେ ଭିତରକେ ପଲେଇ ଯାଇଥିଲେନ। ଆଉ ଯେତେବେଲେ ସେମାନେ କାଠ୍ ଭାଙ୍ଗିକରି ଫିରବାର୍ ଲାଗି ଚେଷ୍ଟା କଲେ, ତ ଯେନ୍ ବାଟ୍କେ ଗଲେ ଖାଲି ଜଙ୍ଗଲ ହିଁ ଜଙ୍ଗଲ ପଡୁଥାଏ। କେତେବେଲେ ବି ତାକର୍ ଗାଁର ବାଟ୍ଟା ତାହାକୁ ନାଇଁ ମିଲୁଥାଏ। ଏତ୍କେ ସେମାନେ ଜଙ୍ଗଲ ଭିତରେ ରହିକରି କନ୍ଦା ବୋବା କରୁଥାନ୍, କେନ୍ତା କର୍ମୁ, କାଣା କର୍ମୁ ବୋଲି। ବେଲ୍ ବୁଡ଼ି ବୁଡ଼ି ଆସ୍ଲାନ, ଜଙ୍ଗଲି ପଶୁ ଜନ୍ତୁମାନକର୍ ଆବାଜ୍ ଶୁଭୁଛେ। ସେମାନେ ଡରେ କେନ୍ତା କର୍ମୁ, କାଣା କର୍ମୁ ବୋଲି ବସିକରି ଭାବୁଥାନ୍। ଏତ୍କେ ପଛାଡ଼ୁ ଜଣେକର୍ ଆବାଜ୍ ଶୁଭଲା, "ଏ ଟୁକେଲ୍ମାନେ, ଇନ କାଣା କରୁଛ?" ସେମାନେ ଲେହେଁଟି ଦେଖିଲେ ଯେ ତାକର୍ ଗାଁର୍ ଗଅଁତିଆନ୍ ବୁଢ଼ୀ ଜଙ୍ଗଲ ଭିତରେ ଅଛେ। ତ ସେଥିର୍ ଭିତରୁ ଗୁଟେ ଟୁକେଲ୍ ପଚରାଲା, "ଆଗୋ ବଡ଼ଖା ମା, ତୁଇ ଇନ କାଁ କରୁଛୁ?" ତ ସେ କହେଲା, "ତମେ ଇନ କାଁ କରୁଛ?" ସେମାନେ କହେଲେ, "ଆମେ କାଠ୍ ଭାଙ୍ଗି ଯାଇଥିଲୁଁ ଆଉ ଜଙ୍ଗଲ ଭିତରେ ହଜି ଯାଇଛୁଁ, ଗାଁର୍ ବାଟ୍ ନାଇଁ ପାଏବାର୍।" ଏତ୍କେ ସେ କହେଲା, "ମୁଇଁ ଜଙ୍ଗଲ ବୁଲି ଯାଇଥିଲି, ଚାଲ, ମୁଇଁ ତମକୁ ଗାଁର୍ ବାଟ୍ ଦେଖେଇନେମି, ମୋର୍ ପଛେ ପଛେ ଚାଲ, ମୁଇଁ ତମକୁ ଗାଁକେ ପହଞ୍ଚେଇଦେମି।" ତ ସେତେବେଲେ ସେମାନେ ତାର୍ ପଛେ ପଛେ ଯିବାର୍କେ ଲାଗଲେ। ତାକର୍ ଗାଁର୍ ଗଅଁତିଆନ୍ ବୁଢ଼ୀ ଯେହେତୁ ଏ, ସେମାନେ କାଁ କରି ଡରବେ? ସେଥିର୍ଲାଗି ତାର୍ ସାଙ୍ଗେ ସାଙ୍ଗେ ଯିବାର୍କେ ଲାଗଲେ ଆଉ ଗଅଁତିଆନ୍ ବୁଢ଼ୀ ବି ତାହାକୁ ନେଇଗଲା। ଯେନ୍ତା ଗାଁ ମୁଡ଼ସାକେ ପହଞ୍ଚିଲେ କି, ତ ସେ ଗଅଁତିଆନ୍ ବୁଢ଼ୀଟା କହେଲା, "ଏଥର ତୁମେ ଯ ରେ ଟୁକେଲ୍ମାନେ ଘରକେ, ମୁଇଁ ଟିକେ ଆଏସିଁ ଜଙ୍ଗଲ ଆଡ଼ୁ।" ସେମାନେ କହେଲେ, "ଇହାଦେନି କାଁ କରବୁ ଯେ ଗୋ ବଡ଼ଖା ମା ଯିବୁ, ବେଲ୍ ବୁଡ଼ି ବସଲାନ, ଆଉ କାଁ କରବୁ?" ତ ସେ କହେଲା, "ମୋର୍ କବାର୍ ଅଛି, ମୁଇଁ ଯାଉଛେଁ, ତୁମେ ବି ଘରକେ ଯ।" ଏତ୍କି କହିକରି ଗଅଁତିଆନ୍ ବୁଢ଼ୀ ଜଙ୍ଗଲ ଭିତର ଆଡ଼କେ ଗଲା। ଟୁକେଲ୍ମାନେ ଭାବଲେ, କେନ୍ଥିର୍ ଲାଗି ଯାଉଥିବା ଆଉ ଫେର୍ ଆସ୍ବା ଭେଲ୍, ଆଉ ସେମାନେ ବି ଆଗକେ ଯିବାର୍କେ ଲାଗଲେ ଆଉ ଗଅଁତିଆନ୍ ବୁଢ଼ୀ ଜଙ୍ଗଲ ଆଡ଼କେ ଯିବାର୍କେ ଲାଗଲା। ଟୁକେଲ୍ମାନେ ଯେତେବେଲେ ଘରକେ ଆସୁଥାନ୍, ସେମାନେ ବାଟେ କଥାବାର୍ତ୍ତା ହେତେ ଲାଗୁଥାନ୍, ଯଦି ବଡ଼ଖା ମା ଆମକୁ ଜଙ୍ଗଲ ଭିତରେ ନାଇଁ ମିଲିଥିତେ, ତ ଆମେ କେନ୍ତା କରିଥିତା? କେନ୍ତା କରି ଆମେ ଗାଁର୍ ବାଟ୍କେ ପାଇଥିତା? ଫେର୍ ବେଲ୍ ବୁଡ଼ି ବସିଥିଲାନ, ବାଘ୍ ଭାଲୁ କେତେ କୁକଉଥାନ୍, କାଣା ହେଇଥିତା, କାଣା ନି ଆମର୍ ସାଙ୍ଗେ କିଏ ଜାନିଛେ। ଏନ୍ତା କଥା ହେତିଲ୍ ହେତିଲ୍ ସେମାନେ ଆଉଥାନ୍। ଆଉ ଯେତେବେଲେ ଗାଁ ମୁଡ଼ସାର୍ ସେ ଘରକେ ଆସ୍ଲେ, ଗଅଁତିଆ ଘରର୍ ବାଟ୍ ମୁହେଁ ଦେଖିଲେ ଗଅଁତିଆନ୍ ବୁଢ଼ୀ ବସିଛେ। ସେମାନେ ଦେଖିକରି ଚମକି ପଡ଼ଲେ ଆଉ ପଚରାଲେ, "ଆଗୋ ବଡ଼ଖା ମା, ତୁଇ ତ ଇହାଦେ ଆମର୍ ସାଙ୍ଗେ ଥିଲୁ, ଆଉ କେତେବେଲେ କେନ୍ ଆଡ଼ୁ ଆସ୍ଲୁ ଯେ ତୁଇ ଇହାଦେ ଇନ ବସିଛୁ?" ସେତେବେଲେ ଗଅଁତିଆନ୍ ବୁଢ଼ୀ ବଏଲା, "କେନ୍ତା କଥା କହେସ ରେ ଟୁକେଲ୍ମାନେ, ମୁଇଁ ତ ସକାଲଟାକୁ ହେଲାନ ଘରେ ଅଛେ, କାହିଁ ନାଇଁ ଯାଇ, ଆଉ ହେନ୍ତା କେନ୍ତା କହୁଛ ତୁମେ?" ଇ କଥା ଶୁନିକରି ସେ ଟୁକେଲ୍ମାନେ ଚମକି ପଡ଼ଲେ। ଆମର୍ ସାଙ୍ଗେ ଥାଇକରି ଆମକୁ ଯିଏ ଜଙ୍ଗଲ ଭିତରୁ ବାହାର୍ କରାଲା, ସେଟା କିଏ? ସବୁ ଗାଁ ବାଲେ ସେ କଥା ଶୁନଲେ, ସଭେ କୁହାକୁହି ହେଲେ, ଆଉ ସେମାନେ ଭାବଲେ ଯେ ଇଟା ମା ସମଲେଇ, ଆମର୍ ଇଷ୍ଟ ଦେବୀ ମା ସମଲେଇ ଏ ଟୁକେଲ୍ମାନଙ୍କୁ ଜଙ୍ଗଲ ଭିତରୁ ବାହାର୍ କରେଇଛନ୍, ଆଉ ସେମାନଙ୍କୁ ଇ ଜଙ୍ଗଲ ଭିତରୁ ଉଦ୍ଧାର କରେଇଛନ୍। ଆଉ ଏତ୍କି କହିକରି ମା ଠାନେ ହେର୍ ଗୁହେର୍ କଲେ। ଆଉ ଇଟା ଗୁଟେ ସତ୍ ଘଟଣା ଏ। ଆପଣମାନକେ ଯଦି ଭିଡିଓଟା ଭଲ୍ ଲାଗଲା, please like, share and subscribe କରିଦେବେ। Thank you.